Audio Jungle. Audio Jungle. High friends, ଜୁହାର, ଜୟ ମା ସମଲେଇ। ମୁଇଁ ବର୍ଷା ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବର୍ଷା ସାହୁ ଲାଇଫଷ୍ଟାଇଲ୍କେ। ତ ଆଜି ହଉଛେ 31 ଡିସେମ୍ବର 2025, ଆଜି ହଉଛେ ଲାଷ୍ଟ ଡେ। ତ ଆମେ ହେନ୍ତା କିଛି କରି ନାଇଁ ପାରଲୁ, ତ ଜଷ୍ଟ ସାଧା ପାର୍ଟିଟେ କରିଛୁଁ। ତ ଚାଲୁନ୍ ଦେଖମା ଆଜି କେନ୍ତା କାଣା ହଉଛେ। ବେଶୀ କିଛି କରି ନାଇଁ ପାରବାର୍, ଜଷ୍ଟ ଜିରୋ ନାଇଟ୍ ସେଲିବ୍ରେସନ୍ କରୁଛୁଁ। ତ ଚାଲୁନ୍ ଦେଖମା, ଭିଡ଼ିଓକେ ସ୍କିପ୍ ନାଇଁ କରୁନ୍, ଦେଖୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା ତାହେଲେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ତ ଦେଖୁନ୍, ଇଟା ସବୁ ସାମାନ ପତର୍ ମାନେ ବି ଆଣିଦେଲେନ, ପନିପରିବା, ଅଟା ସବୁ ଆଣିକିନା ରଖିଦେଲେନ। ଇହାଦେ ଆମର୍ ଭୁଜି ବି ଷ୍ଟାର୍ଟ ହେଇଯିବାନ। ତ ଇଟା ଦେଖୁନ୍, ଦିଦି ବି ପଲେଇ ଆସ୍ଲେନ, ଆଉ ଆମର୍ ପାଖେ ଗୁଟେ ରହେସନ୍, ସେ ନାନୀ ବି ପଲେଇ ଆସ୍ଲେନ। ତ ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ହେଇଥିଲା, ତ ଆମେ ମୁଢ଼ି ବନେଇକିନା ଖାଏମୁ ବୋଲି ଭାବ୍ଲୁ, ତ ମୁଢ଼ି ଆନିଥିଲେ, ଫେର୍ ଆମେ ସମସ୍ତେ ମିଶିକିନା ଖାଏଲୁ ମୁଢ଼ି ଆଉ ସିଙ୍ଗଡ଼ା। ତ ଦେଖୁନ୍, ଆମେ ମୁଢ଼ି ଖାଇ ସାରଲା ପରେ ସବୁ ପନିପରିବା ମାନେ କାଟିଦେଲୁ, ପନିର୍ ଫନିର୍ ସବୁ କାଟିଦେଲୁ, ଆଉ ତରକାରୀ ବନାବାର୍ ଲାଗି ମା ବସେଇଦେଲେନ, ଆଉ ଇଆଡ଼େ ପୁରୀ ବି ମାନେ ବେଲା ଚାଲିଥିଲା, ଆଉ ସବୁ ପନିପରିବା କାଟିକିନା ରେଡ଼ି ହେଇଗଲାନ, ଆଉ ଇହାଦେ ରାନ୍ଧବେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ ଦେଖୁନ୍, ଜାଣିପାରବେ। ତ ଦେଖୁନ୍, ଇଟା ମୋର୍ ମା ପନିର୍ ପହେଲା ଛାନି ଦଉଥିଲେ। ପହେଲା ପନିର୍କେ ଛାନି ଦେଇକିନା ତାପରେ ବାକିଟା ସବୁ ରାନ୍ଧମି ବୋଲିକିନା କହୁଥିଲେ। ଆଉ ଇଆଡ଼େ ବାକି ସମସ୍ତେ ହାଏ କରିଦଉଥିଲେ। ତ ଦେଖୁନ୍, ଇଟା ତରକାରୀ ରେଡ଼ି ହେଇଗଲାନ, ଆଉ ତାପରେ ପୁରୀ ଛନା ହେବା। ପହେଲା ତରକାରୀଟା ରେଡ଼ି ହେଇଗଲାନ ଫାଷ୍ଟ, ତାପରେ ଇଟା ପୁରୀ ଛାନି ଦଉଥିଲେ। ତ ଦେଖୁନ୍, ଇଟା ପୁରୀ ବି ରେଡ଼ି ହେଇଗଲାନ, ପୁରୀ ତରକାରୀ ଦୁଇଟା ଯାକ ରେଡ଼ି ହେଇଗଲାନ। ଇଆଡ଼େ ଆମର୍ ଚିଲର୍ ପାର୍ଟି ବସିକିନା ହାଏ ହାଏ କରୁଥିଲେ ସମସ୍ତେ। ତାପରେ ଆମର୍ ଖାନା ବି ରେଡ଼ି ହେଇଗଲା, ସମସ୍ତେ ଆସିକିନା ବସଲେ। ତାପରେ ବଢ଼ା ବୁଢ଼ି ବି ହେଇଗଲା, ତାପରେ ସମସ୍ତେ ଖାଇଲୁ ମିଶିକିନା। ତାପରେ ରାତିରେ ଜିରୋ ନାଇଟ୍ ବି ସେଲିବ୍ରେସନ୍ କଲୁ। ତ ଦେଖୁନ୍, ଇହାଦେ 12 ବାଜିଗଲାନ, ଆଉ ଫାଇନାଲି ଜାନୁଆରୀ 1, 2026 ହେଇଗଲା। ଆଉ ଆମେ ଜିରୋ ନାଇଟ୍ରେ କେକ୍ଟେ କାଟଲୁ। ସନ୍ଧ୍ୟାରେ ଯାଇକିନା କେକ୍ଟେ ଜଷ୍ଟ ଆଣିଥିଲୁ ନର୍ମାଲ୍, ଆଉ ଏଇଟା କେକ୍ କଟିଂ କରିଦେଲୁ, ଆଉ ହ୍ୟାପି ନ୍ୟୁ ଇୟର୍ ହେଇଗଲା, ଆଉ ନୂଆ ବର୍ଷରେ ବି ଗୁଟେ ଆରମ୍ଭଟେ ହେଇଗଲା। ସୋ ସୁଖ୍ ଦୁଃଖରେ ଗୁଟେ ବରଷ୍ ଫାଇନାଲି କଟିଗଲା। ଇ ବର୍ଷଟା ବି ହେନ୍ତା ସୁଖ ଦୁଃଖରେ କଟୁ ବୋଲି ଭଗବାନଙ୍କ ଠାରେ ମୁଇଁ ପ୍ରାର୍ଥନା କରୁଛେଁ। ଆଉ ଇ ଭିଡିଓଟା ଲେଟ୍ରେ ଯାଉଛେ, କାହେଲେ କି ମୁଇଁ 10th exam ଦେବାର୍ ଥିଲା ଇ ବର୍ଷ 2026ରେ, ତ ମୁଇଁ ଭିଡିଓ ମାନେ ଏଡିଟ୍ କରି ନି ପାରୁଥାଇ। ତ ଏତ୍କି ହିଁ ଥିଲା ଆଜିର ଭ୍ଲଗ୍। ଆଉ ଯଦି ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ନ୍ୟୁ ଇୟର୍। ଆଉ ଫିର୍ ଦେଖା ହେମା ନେକ୍ସଟ ଭ୍ଲଗ୍ରେ। Bye bye to all. ଜୟ ମା ସମଲେଇ।